ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁସି ଲୁସି ବ୍ଲଗ୍‌କେ। ତ ଇଟା ଦେଖୁନ୍, ଗୋପାଲଜୀ ମନ୍ଦିର ଯାଇଥିଲୁ ଆମର୍ ସୋନପୁରର, ଆର୍ ସେନେ ହଉଥିଲା ଆମର୍ ସୁନୀଲର ପୁଅର୍ ବରୁ ହଉଥିଲା। ସୁନୀଲ ବଏଲେ ମୋର୍ ନାନାର ନାତି, ତାର୍ ପୁଅକେ ଏଟା ବରୁ କରିଥିଲେ। ତ ଆମେ ଯାଇଥିଲୁ ଏଟା ବରୁ ଘର୍। ତ ଆମେ ସେନେ ମହାପ୍ରଭୁକୁ ଦର୍ଶନ କରି ସାରଲୁ, ଆଉ ଏଟା ନାସ୍ତା ଖାଇବାର୍‌କେ ଆସ୍‌ଲୁ। ତ ନାସ୍ତା ଥି ହେଇଥିଲା ଏଟା ଇଟଲି, ବିରି ବରା, ଜିଲବି, ଚନା ତରକାରୀ ଆଉ ଚଟନି ହେଇଥିଲା। ଆଉ ବହୁତ ବଢ଼ିଆ ଲାଗୁଥିଲା ଜଲଖିଆ ବି। ଆଉ ଆମର୍ ଗଲା ବେଲକେ ସମସ୍ତେ, ଏଇଟା ଫେର୍ ଦେଖୁନ୍, ଖଟା, ତାମାନେ ଚାରୁ ପାଣି ଦଉଥିଲେ, ଯେନ୍ ଖରା ହଉଥିଲା ସମସ୍ତଙ୍କୁ। ତ ଏଇଟା ସମସ୍ତେ ଏଇଟା ଆମର୍ ଠିଆ ହେଇଛନ୍। ମୋର୍ ନାନାର ପୁଅ ଏଟା ସେ ରାଧାଚରଣ ଦାଦା, ଆମର୍ ଗୌରଗାର। ଆଉ ଏଇଟା ସମସ୍ତେ ଠିଆ ହେଇଛନ୍, ଆର୍ ଦାଦା ଟିକେ ହାଏ କରି ଦଉଛନ୍। ଆର୍ ଗଲୁ ଆମେ। ଏଇଟା ତ ଖରା ତ ବହୁତଟେ ହଉଥିଲା। ଆଉ ଏଇଟା କଲା କଲା ଦିଶୁଛେ, ତ କାଁ ହେଲା ଇ କଲା ଦିଶୁଛେ ବୋଲିକିରି ଭାବୁଥିବେ। ତ ଏଇଟା ସବୁଆଡ଼େ ସିଲିଂ ହେଇଥିଲା ସବୁଆଡ଼େ ବଏଲେ ହେଥିର୍ ଲାଗି ସବୁଆଡ଼େ କଲା, ଯେତେ ଲାଇଟ୍ ଦେଲେ ବି କଲା ଆସୁଥିଲା। ତ ତାର୍ ପରେ ଜଳଖିଆ ଖାଇ ସାରଲା ପରେ ଏଇଟା ଥାଲ୍ ଧରା ଆରମ୍ଭ ହେଲା। ତ ଥାଲ୍ ଧରା ଥି ଆମର୍ ନୁନୁ ଏଇଟା, ତାର୍ ମାନେ ସେ ଛୁଆର ବଡ଼ ମା ଏଇଟା ପହେଲା ଏଇଟା ବନ୍ଦେଇ ବୁନ୍ଦା ସାରଲା। ଆର୍ ତାର୍ ପରେ ଏଇଟା ଦେଖୁନ୍, ମୁଇଁ ଆସ୍‌ଲି ଏଇଟା ବନ୍ଦାବାର୍‌କେ। କେନ୍ତା ବଏଲେ ଖାଲି ହେଇଥିଲେ ବଏଲେ ମୁଇଁ ଆଘ ବନ୍ଦେଇ ନେଲି। ଆଉ ଏଇଟା ଦେଖୁନ୍, ମୁଇଁ ଫଟୋଟେ ହେଇଦେଲି। ତାର୍ ପରେ ଏଇଟା ବନ୍ଦେଇ ସାରଲା ପରେ, ତାର୍ ପରେ ଆମର୍ ଗୋପାଳପୁରର ପୀତବାସ ଦାଦା, ମୋର୍ ଦାଦା, ସେ ଆସ୍‌ଲା ଏଇଟା ବନ୍ଦାବାର୍‌କେ। ଆର୍ ତାର୍ ପରେ ଏଇଟା ଆସ୍‌ଲେ ଆମର୍ ଘୋଡ଼ାଧାରର ଆମର୍ ସେ ଭକ୍ତ ଦାଦା, ସେ ବି ଆସ୍‌ଲେ। ଏନ୍ତା ଜଣ ଜଣ କରି ଆସ୍‌ଲେ। ଆଉ ଏଇଟା ବନ୍ଦାବାର୍‌କେ ଏଇଟା ଆମର୍ ରିଙ୍କି, ମୋର୍ ଗୌରଗାଁ, ମୋର୍ ନାନା ନାତେନ୍, ସେ ବି ଏଇଟା ବନ୍ଦଉଛେ। ଆଉର୍ ତାର୍ ପରେ ଦେଖୁନ୍, ଆମର୍ ଲିଜା ଆସ୍‌ଲା, ସେଟା ବି ମୋର୍ ନାନା ନାତେନ୍। ଆଉ ଏଇଟା ଗୁଟ୍ ଗୁଟ୍ କରି ଆସୁଛନ୍ ସମସ୍ତେ ବନ୍ଦାବାର୍‌କେ। ଆଉ ଏଇଟା ଦେଖୁନ୍, ଟିକେ କ୍ଲିୟର୍ ଦିଶୁଥିଲେ ଭଲ୍ ଲାଗିଥିତା ସମସ୍ତଙ୍କୁ। ଆଉ ଇଟା ସିଲିଂ କରବାର୍ ଲାଗି ଯେତେ ଲାଇଟ୍ ଦେଲେ ବି ଟିକେ ନା ଆସୁଥାଇ, ବ୍ଲାକ୍ ଆସୁଥିଲା। ତ ଇଟା ଦେଖୁନ୍, ତାର୍ ପରେ ଟିକେ ଟିକେ କରି ପଛେ ପଛେ ଭିଡ଼ ହେଇଥିଲେ ଗଲେ। ଆଉ ଇଟା ମୋର୍ ବୋହୂ, ଇଟା ଦେଖୁନ୍, ମୋର୍ ନାନାର୍ ବହ ସାନ୍‌ଟା ଗୌରଗାଁର। ଇଟା ବଡ଼ ବୋହୂ, ଇଟା ଆମର୍ ଗୌରଗାଁର ଦୁଇ ବୋହୂ ଆସିଛନ୍ ଇଟା ବନ୍ଦାବାର୍‌କେ। ଆଉ ଇଟା ଦେଖୁନ୍, ଇଟା ସାନ୍ ବୋହୂ ବନ୍ଦଉଛନ୍। ଏନ୍ତା ତ ଜଣ ଜଣ କରି ଆସିକିରି ଇଟା ବନ୍ଦଉଛନ୍। ଆଉର୍ ବିହାଘର୍ କି ବରୁଘର୍ ଗଲେ ତ, ବରୁଘର୍ ଗଲେ ଥାଲ୍ ଧରା, ଆର୍ ବିହାଘର୍ ଗଲେ ତ ସେ ଟୁକେଲ୍ ହଉ କି ପିଲା ଘର୍‌କେ ଗଲେ ପାଟି ଭୁଜି, ଆର୍ ଟୁକେଲ୍ ଘର୍‌କେ ଗଲେ ତ ଟୁକେଲ୍‌କେ ଧରାମା। ତ ଇଟା ହଉଛେ ତେହେରୁ ଇଟାକେ ସେ ଛୁଆକେ ଟିକେ ଇଆଡ଼୍ ସିଆଡ଼୍ ଲାଗିଥିଲାନ, ତାପରେ ଗୁଲଗୁଲା ହେଇଯାଇଥିଲାନ ବଏଲେ ପାଏନ୍ ଟିକେ ପିଆଲେ। ଆର୍ ତାପରେ ଇଟା ଦେଖୁନ୍, ଆମର୍ ସେ ରାଧାଚରଣ ଦାଦା ଆସ୍‌ଲେ ଆର୍ ବନ୍ଦାଲେ। ତାରପରେ ଇଟା ମୋର୍ ଦାଦା, ଇଟା ସିଧେ ଦାଦା ଇଟା ଆସ୍‌ଲେ, ମୋର୍ କାକାର ପୁଅ, ସେ ବି ଇଟା ବନ୍ଦଉଛନ୍। ଏନ୍ତା ତ ଜଣ ଜଣ କରି ବନ୍ଦାତେଲ୍ ଯାଉଛନ୍। ଆଉ ଇଟା ଦେଖୁନ୍, କେତେ ଲୋକ୍, ବହୁତ୍ ଲୋକ୍ ହେଇଥିଲେ। ଆଉର୍ ଇଟା ରାଧେ କାକା, ଇଟା ସମସ୍ତେ ଆସିଥିଲେ, ବନ୍ଦଉଛନ୍। ଆପଣମାନଙ୍କୁ ଯେନ୍‌ମାନଙ୍କୁ ବି, ଯେନ୍‌ମାନେ ବି ନାଇଁ ଦେଖବାର୍, ମାନେ କାଣା କି ବାହାରେ ରହିଯାଉଛନ୍। ଆଉ ଇଟା ଆମର୍ ଅହଲ୍ୟା ଆସିଥିଲା। ଇଟା ମୋର୍ ମାମୁର୍ ଝିଟେ, ଇଟା ବୁର୍ଦାନ ପଡ଼ିଛେ, ସେ ଇଟା ବନ୍ଦାବାର୍‌କେ ଆସ୍‌ଲା। ତାରପରେ ମୋର୍ ବୋହୂ ଆସ୍‌ଲେ, ଏଟା ସେ ବି ଇଟା ବନ୍ଦାବାର୍‌କେ ଆସ୍‌ଲେ, ଇଟା ବନ୍ଦଉଛନ୍। ଏଇଟା ଦେଖୁନ୍ ମୋର୍ ବୋହୂ। ଆର୍ ସେଇଟା ବନ୍ଦେଇକରି ଗଲେ। ଏଇଟା ମୁଇଁ ଫଟୋଟେ କରିଦେସି ବୋଇଲି। ଆଉ ଏଇଟା ଦେଖୁନ୍, ଏଇଟା ସଚି ନାନୀ ଆସ୍‌ଲେ, ଏଇଟା ମିନୁର୍ ବୋହୂ। ଏଇଟା ମୋର୍ ନାନୀ, ଏଇଟା ତାର୍ ନାତି ଏଇଟା ବରୁ ହଉଛେ ବୋଇଲେ କିନି, ଏଇଟା ସେ ନାନୀ ଆସ୍‌ଲା, ମୋର୍ ନାନାର୍ ଝି ଏଇଟା, ତାର୍ ନାତି ଏଇଟା ବରୁ ହଉଛେ ବୋଇଲେ କିନି, ଏଇଟା ଆସ୍‌ଲା, ଏଇଟା ସେ ବନ୍ଦଉଛେ। ଆଉ ଏଇଟା ଦେଖୁନ୍, ଆଉର୍ ଏଟା ତାରମାନେ ମୁଦି ଗୁଟେ ଏଟା ପିନ୍ଧା, ପଇସା ଦେଇନେଲା, ଆର୍ ତାରପରେ ମୁଦି ଗୁଟେ ଏଟା ପିନ୍ଧାବା ତାର୍ ନାତିକେ। ଏଟା ଦେଖୁନ୍, ମୁଦିଟେ ପିନ୍ଧଲା, ମାଲି ବି ପାଇଥିଲା, ଚାର୍ ପାଞ୍ଚଟା ମାଲି ପାଇଥିଲା, ମୁଦି ମାନେ ବି 10-12ଟା ପାଇଥିଲା। ଆଉ ଏଇଟା କମଲ ନାନୀ ଆସିଲେ ବନ୍ଦାବାର୍‌କେ, ଆମର୍ ଗୁଡ଼ାଧାରର। ଏଇଟା ମୋର୍ ବଡ଼ ନାନୀ, ଏଇଟା ନିମ୍ନାର ନାନୀ ଏଇଟା, ସେ ବି ଆସ୍‌ଲା। ଏଇଟା ରୁନୁ ଘରେ ଅଛନ୍, ପଛେ ପଛେ ରୁନୁ ଏଇଟା, ରୁନୁ, ସୁନୁ ସଭେ ଅଛନ୍ ଆମର୍ ଗାଁର। ଆର୍ ନିଜର୍ ଗାଁ ଲୋକକୁ ଦେଖଲେ ଟିକେ ଭଲ୍ ଲାଗ୍ସି। ଆର୍ ତ ନିଜର୍ ଏଇଟା ଘୋଡ଼ାଧାରା ନାଇଁ କରିକିରି ଇମାନେ ସୋନପୁରରେ ରହୁଛନ୍ ବଏଲେ ସୋନପୁରରେ ଏଇଟା ବରୁ କରୁଛନ୍। ଆଉ ଏଇଟା ଦେଖୁନ୍, ସମସ୍ତେ ଆସୁଛନ୍ ଜଣ ଜଣ କରି ବନ୍ଦାବାର୍‌କେ। ଆଉର୍ ଖରା ତ କେତନି ହଉଥିଲା। ତାରପରେ ଏଇଟା ସମସ୍ତେ ବସିଥିଲେ, ଏଇଟା ଆମର୍ ଯେନ୍ ମୋର୍ ନାନାର୍ ଝି ନାଇଁ କେଁ, ତାର୍ ସମଧେନ୍ ଆର୍ ତାର୍ ଝିର୍ ନନ୍ଦ, ସେମାନେ ବି ଆସିଥିଲେ। ଏଇଟା ବହୁମାନେ ବସିଛନ୍, ଏଇଟା ମୋର୍ ନାନାର୍ ବହୁମାନେ, ଏଇଟା ଦୁହିଟା, ଏଇଟା ବଡ଼୍ ବହୁ, ଏଇଟା ସାନ୍ ବହୁ ବସିଛନ୍, ଆର୍ ପଛେ ଏଇଟା ବସିଛନ୍ ମୋର୍ ବହୁ। ଆଉ ଏଇଟା ସମସ୍ତଙ୍କୁ ମୁଇଁ ଭିଡିଓ ଟିକେ କରିଦେସି ବୋଇଲି। ଆଉ ଏଇଟା ପଛେ ଆମର୍ ଲିଜା ବସିଛେ। ଆର୍ ତାରପରେ ଏଇଟା ସୁନୀଲ, ତାର୍ ପୁଅକେ ଯେନ୍ ବରୁ କରୁଛେ। ଆର୍ ତାରପରେ ଏଇଟା ଦେଖୁନ୍, ଫାଷ୍ଟଫୁଡ୍ ହେଇଥିଲା, ବହୁତ ପ୍ରକାରର ଆଇଟମ୍ ହେଇଥିଲା। ମୁଇଁ ଯେତ୍କି ପାରିଛେଁ ଭିଡିଓ କରିଛେଁ, ଲୋକ୍ ତ ବହୁତ ଥିଲେ। ଆଉ ଏଇଟା ପହଲା ଗୁପଚୁପ୍, ଏଇଟା ଦେଖୁନ୍, ସେ ମନୋ ଦାଗର ବହୁ ଏଇଟା ଖାଉଛନ୍। ଆର୍ ଏଇଟା ଦେଖୁନ୍, ମତେ ଉଠଉଥ ବୋଇଲେ ଏଇଟା ଉଠଉଥିଲେ ଟିକେ ତାହାକୁଥିଲେ। ଆଉ ଏଇଟା ଆମର୍ ସେ ଭବାନୀପାଲିର୍ ସେ କାକି ମାନେ, ଏଇଟା ଭାରତୀର, ମୋର୍ ସାଙ୍ଗ ଯେନ୍ ଭାରତୀ, ତାକର୍ କାକି ମାନେ ଏଇଟା। ଆର୍ ତୁମର୍ ଭିଡିଓ ଦେଖସିଁ ବୋଇଲେ। ଆଉ ଇଆଡ଼େ ଦେଖୁନ୍, ଇଆଡ଼େ ସୁପ୍ ହଉଥିଲା, ଇଆଡ଼େ ଚାଟ୍ ହଉଥିଲା, ମଞ୍ଚୁରିଆନ୍ ହେଇଥିଲା, ଆଉର୍ ଦହିବରା ହେଇଥିଲା, ତାରେ ଗଲା ଯେ ସେ ମିଠା ଦଉଥିଲେ, କେତନି ପ୍ରକାର ହେଇଥିଲା, ଅଲ୍ ଟୋଟାଲ୍ ଜିନିଷ୍ ଯାହା ଫାଷ୍ଟଫୁଡ୍ ଜିନିଷ୍ ମାନେ ସବୁ ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଖାଇ ସାରିଲା ପରେ ଏଇଟା ପାନ୍ ବି ଦଉଥିଲେ ଯେ, ପାନ୍ ମାନେ ବି ଏଇଟା ଦଉଥିଲେ। ଏଇଟା ଦେଖୁନ୍, ଇଆଡ଼େ ଦହିବରା ହେଇଛେ, ଚନା ତରକାରୀ କେତେ ଅଛି ଯେ, ଚନା ତରକାରୀ, ଦହିବରା। ଆଉ ଇଆଡ଼େ ଦେଖୁନ୍, ମିଲ୍ ଥି ହେଇଥିଲା ଭାତ୍, ମିଠା ଭାତ୍, ଦାଏଲ୍, ତରକାରୀ, ଖଟା, ପନିର୍, ପୁଟଲ୍ ରସା, ଚନା ମସଲା, ଆଉ ଏଇଟା ଆମ୍ ଖଟା, ଆଉ ପୁରୀ ବି ହେଇଥିଲା। ଆଉ ତାମାନେ ମିଠା ବି ଦଉଥିଲେ। ଆର୍ ଦେଖୁନ୍, ଇଆଡ଼େ ଫେର୍ ଆଇସ୍କ୍ରିମ୍, ଥଣ୍ଡା, ଅଲ୍ ଟୋଟାଲ୍ ଥଣ୍ଡା ବି, ବଢ଼ିଆ ସବୁ ପ୍ରକାର ଥଣ୍ଡା ଦଉଥିଲେ ବି। ଆଉର୍ ଚାରୁ ପାଣି ବି ଦଉଥିଲେ, ଦହି ପାଣି ଦଉଥିଲେ। ଏଇଟା ଦେଖୁନ୍, ଖାଇସାରିଲା ପରେ ପାନ୍ ବି ଦଉଥିଲେ। ଆଉ ସବୁ ଜିନିଷ୍ ବଢ଼ିଆ ହେଇଥିଲା, ବହୁତ ବଢ଼ିଆ ହେଲା। ତାରପରେ ଏଇଟା ଦେଖୁନ୍, ଆମର୍ ରିନୁ ଏବେ ବିହା ହେଇଛେ, ଆମର୍ ନାନା ନାତେନ୍, ଆଉ ଏଇଟା ସେ ପିଲା, ଆଉ ଏଇଟା ଆନ୍ଦିନୀ ନାନୀ ଘରେ ଏଇଟା। ଆଉ ତାରପରେ ଏଇଟା ଆମର୍ ଲୁସିକେ ଦେଖୁନ୍, ଏଇଟା ଆଇସ୍କ୍ରିମ୍ ଧରିକିରି ଇଆଡ଼େ ମହାନଦୀ ଆଡ଼େ ବୁଲି ଗଲୁ। ପାଖେ ନ ମହାନଦୀ ଅଛେ, ଆମର୍ ଗୋପାଳଜୀ ମନ୍ଦିର୍ ପାଖେ ପୁରା ମହାନଦୀ ଅଛେ, ସେନେ ଯେନ୍ ଗାଧସନ୍ ସମସ୍ତେ। ଆଉ ବହୁତ ବଢ଼ିଆ, ଏତ୍କି ଦୂର୍ ତକ୍ ପୁରା ପାଏନ୍ ଆଏସି, ଖଣି ତକ୍। ଆମେ ଯେନ୍ ଏଠାନେ ଠିଆ ହେଇଛନ୍ ଯେନ୍, ଇଟା ଗୁଟେ ଘର୍ ମାନେ ବି ଅଛେ, ଆର୍ ତଲକେ ପାଏନ୍ ଆଏସି ଖଣି ତକ୍ ପୁରା। ଆଉ ଏଇଟା ଦେଖୁନ୍ ମହାନଦୀ, ଆଉ ଏଇଟା ଆମର୍ ଲୁସି ଘରେ ଅଛନ୍। ଆଉ ଏଇଟା ମିତମିନି, ଆମର୍ ଗାଁର ବୁଢ଼ାଦାର, ଏଇ ବିହା ହେଇଛେ ଆମର୍ ସୋନପୁରରେ, ତାକର୍ ଘର୍ ଇ ପାଖେ ନ। ଆଉ ଚାଲ ଦେଖିଯିମା ବଏଲା, ଏଇଟା ମନ୍ଦିର୍ ପାଖେ। ତାରପରେ ଆମର୍ ଲୁସି ଆଉ ଆମର୍ ଦାଦାର୍ ପୁଅ ଆମର୍ କିଶନ କରି ଏଇଟା ତଲକେ ଉତରିଛନ୍, ମହାନଦୀ ଯିମୁ ବୋଲୁଥିଲେ ଯେ। ଦେଖୁନ୍, 2 ବାଜିଥିଲାନ, ଯେନ୍ ଖରା ହଉଥିଲା ଯେ କହନାଇନ। ଆଉ ଏଇଠି ତାମାନେ ଗଛ୍ ତଲେ ବଢ଼ିଆ ଲାଗୁଥିଲା। ଏଇଟା ମହାନଦୀ, ଏଇଟା ଦେଖୁନ୍। ପାଖେ ନ ମହାନଦୀ ଲାଗିଛେ, ପୁରା ମନ୍ଦିର୍ ପାଖେ ନ ଲାଗିଛେ। ଆର୍ ଇ ଗୋପାଳଜୀ ମନ୍ଦିର୍ ପାଖେ ଆମର୍ ଲଙ୍କେଶ୍ୱରୀ ମନ୍ଦିର୍ ଅଛନ୍। ଆର୍ ଯେନ୍ ମାନେ ବି ଆସବେ, ଇଠାନ୍‌କେ ଆସ୍ଲେ ଆମର୍ ଲଙ୍କେଶ୍ୱରୀ ମନ୍ଦିର୍‌କେ ବି ଦର୍ଶନ କରି ଯାଇପାରବେ ଡଙ୍ଗାଥି। ଆଉ ଇହାନି ପାଏନ୍ କମ୍ ଅଛେ। ଆଉ ଇଆଡ଼େ ଦେଖୁନ୍, ମୁଇଁ ଟିକେ ଜୁମ୍ କରିଦେଇଛେଁ, ପାଖୁ ଟିକେ ଉଠେଇ ନେଇଛେଁ। ପାଏନ୍ ଦେଖୁନ୍, ପୁରା କଲା ମିସ୍ ମିସ୍ ଦିଶୁଛେ। ଆର୍ ମହାନଦୀ ଥି ତ କମ୍ ପାଏନ୍ ଅଛେ ବାକି ଜନା ପଡୁଥିସି, ବାକିର ବହୁତ ପାଏନ୍ ଥିସି। ଆଉ ଇଆଡ଼େ ଦେଖୁନ୍, ଏଟା ପାଏନ୍, ମୁଇଁ ପାଖେ ଧରିକି ଠିଆ ହେଇଛେଁ, ରୋଡ଼େ ଠିଆ ହେଇଛେଁ। ଏଟା ଲଙ୍କେଶ୍ୱରୀ ମନ୍ଦିର୍। ଏଟା ଦେଖୁନ୍, ଆଉ ସିଆଡ଼େ ଡଙ୍ଗା ଥି ମାଛ ମାରୁଛନ୍। ଆର୍ ଦେଖୁନ୍, ପାଏନ୍ ବେଶୀ ନାଇଁନ। ଆର୍ ଯେନ୍ ମାନେ ବି ଆସବେ ଇହାଚିନି ଲଙ୍କେଶ୍ୱରୀ ମନ୍ଦିର୍‌କେ ଦର୍ଶନ କରି ଯାଇ ପାରବେ ଇହାଚିନି। ଆଉ ଏଇଟା ଦେଖୁନ୍, ଆମର୍ ମହାନଦୀର ଭିଉ ଟିକେ ଦେଖୁନ୍। ମୁଇଁ ଠିଆ ହେଇକରି ଆପଣମାନଙ୍କୁ ଟିକେ ଦେଖେଇ ନଉଛେଁ। ଯେନ୍ ମାନେ ନାଇଁ ଦେଖି ତ ଦେଖୁନ୍, ଆର୍ ଯେନ୍ ମାନେ ତ ଦେଖିଛନ୍ କିଛି ନାଇଁ। ଆର୍ ଏଇଟା ହଉଛେ ଆମର୍ ମହାନଦୀର ଏଟା କେତେ ପାଏନ୍ ଦେଖୁନ୍। ଆର୍ ଠିକ୍ ଅଛେ, ଆଜିରଟା ଛୋଟିଆଟେ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ରହେଲି, ବାଏ।